ଜୟ ଜଗନ୍ନାଥ। ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ବସ୍ତ୍ରେନ୍। ଆପଣମାନେ କେନ୍ତା ଅଛନ୍? ଆଶା ଯେ ଭଲ୍ ଥିବେ। ଆଜି ବିଶ୍ୱ ପ୍ରସିଦ୍ଧ ରଥଯାତ୍ରା ଅବସରରେ ଅନେକ ଅନେକ ଶୁଭେଚ୍ଛା ଓ ଅଭିନନ୍ଦନ ଆପଣମାନକେ। ଆପଣମାନଙ୍କର ଚଲାପଥ କୁସୁମିତ ହଉ, ସଦା ସର୍ବଦା ଗଡ୍ ବ୍ଲେସ୍ you. ପ୍ରଭୁ ଶ୍ରୀ ଜଗନ୍ନାଥ ଆପଣମାନକେ ସଦା ସର୍ବଦା ଖୁସିରେ ରଖିଥାଉନ୍। ଯେତେ ବି ମୋର୍ କ୍ୟୁଟ୍ କ୍ୟୁଟ୍ ସବସ୍କ୍ରାଇବର ଭାଇ ଭଉଣୀ, ଯେତେ ବି ଦାଦା ନାନୀ ସମସ୍ତେ ଅଛନ୍, ବହୁତ ବହୁତ ସେମାନକେ ଧନ୍ୟବାଦ, ମତେ ଏତେ ସପୋର୍ଟ କରିଥିବାରୁ, ଭଲ ପାଇବା ଦଉଥିବାରୁ। ଆପଣମାନେ ଯଦି ମତେ ଟିକେ ସପୋର୍ଟ କରବେ ହେଲେ ଭଗବାନ ବି ନିଶ୍ଚୟ ଅଛନ୍, ଯେନ୍କି ଜଗତର ନାଥ ଜଗନ୍ନାଥ ନିହାତି ଆପଣମାନକେ ଦିନେ ନା ଦିନେ ଆଗକେ ସିଓର ସପୋର୍ଟ କରବେ। ତ ଏଟା ମୁଇଁ ଆଶା ରଖିଛେଁ। ତ ଫ୍ରେଣ୍ଡ, ମୁଇଁ ତ କିଛି ଭିଡିଓ ବନେଇ ନି ପାରବାର୍, କାରଣ ତ ଆପଣମାନକେ ଆଗନୁ ଅଲରେଡି ସେୟାର କରି ସାରିଛେଁ। ଦେଖୁନ୍, ଯେହେତୁ ଏଟା ଫ୍ୟାମିଲି ରୁମ୍‌ରେ ରହୁଛୁ ବେଲେ ଅନେକ ଲୋକ୍ ହେଇଯାଇଛନ୍, ତ କିଏ ଫୁଲ୍ ନାଇଟ୍, ହାଫ୍ ନାଇଟ୍ ଏନ୍ତା କରୁଛେ, କାହାକେ ଡିଷ୍ଟର୍ବ କରବାର୍ ଲାଗି ବି ମୁଇଁ ନେଇ ଚାହେଁବାର୍। ଢେର୍ ସାରା ସବସ୍କ୍ରାଇବରର କମେଣ୍ଟ ଯେନ୍କି ଭିଡିଓ ଦିଦି ଦିଅ, କମ୍ ସେ କମ୍ 2 ମିନିଟ୍‌ର ଭିଡିଓ ଗୁଟେ ବି ଦିଅ ବୋଲି। ହେଲେ କାଣା କରମି ୟାର୍, ସବୁ ତ ପରିସ୍ଥିତି ମଜବୁରି ନା। ଗୁଟେ ଦିନ ଭିଡିଓ ଅବସେଣ୍ଟ କଲ ବେଲେ ଆର୍ ନେକ୍ସଟ ଦିନ ବନାବାର୍ ଲାଗି ଭଲ୍ ନାଇଁ ଲାଗେ। ତ ପ୍ଲିଜ୍ ଭିଡିଓ ଭଲ୍ ଲାଗୁ ଅବା ନାଇଁ ଲାଗୁ, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାରଟା ବିଲକୁଲ ନାଇଁ ଭୁଲବେ। ଆଉ ଆପଣମାନକେ ପୁରା ଆନ୍ତରିକତାରୁ ନମସ୍କାର କରି କରି କହୁଛେ ୟାର୍, ପ୍ଲିଜ୍ ଅନସବସ୍କ୍ରାଇବ୍ ବିଲକୁଲ ଏଖା ନାଇଁ କରବେ। ଆଉ ନିକେ ମୁଇଁ କଣ୍ଟିନ୍ୟୁ ଭିଡିଓ ପୋଷ୍ଟ କରବି, ଯେବେ ଆମର୍ ଗାଁ ଯିବି ତେବେ। ତ ଇହାଦେ ମୁଇଁ ତ ନି ଯାଏ ତାଲି, ଲେଟ୍ ହେବା ଯେହେତୁ ଡିସେମ୍ବର ନେ ଯିବାର୍ ଲାଗି ତ ଚେଷ୍ଟା କରିଛେ, ନି ହେଲେ ତ ମୋର୍ ଲକ୍ଷ୍ୟସ୍ଥଳକେ ପହଞ୍ଚି ନି ପାରେ। ଆପଣମାନେ ଜାନିଛନ୍, ଆମର୍ ତ ଘର୍ ଦୁଆର୍ କିଛି ନାଇଁ, ଘର୍ ବନାବାର୍ ଲାଗି ଖାସ୍ କରି ମୁଇଁ ଏତେ ତାର୍ ମାନେ ନାଟ ସାଙ୍ଗେ ସମାନ ଏ। ତ ଲଗ୍ନା ମା ଖେଲୁଛେ। ତ ହେଥିର୍ ଲାଗି ଖାସ୍ କରି ମୁଇଁ ଭିଡିଓ ନା ଡେଲି ଡେଲି କିଛି ସୁଟ୍ କରିପାରୁଛେ। ଆଉ କିଛି ଭାଇ ଭଉଣୀ ତ ମନା କରିଦେଲେ ଯେ ଦିଦି, କମ୍ପାନୀର ଭିଡିଓ କିଛି ବି ପୋଷ୍ଟ ନି କରବ, ଯଦି ଫ୍ୟୁଚର ନେ ଯଦି କମ୍ପାନୀର ଅଫିସର ମାନେ ଜାନିଯିବେ ହେଲେ ତାର୍ ମାନେ ତମର୍ ଉପରେ ଆଞ୍ଚ ଆସବା, ଏନ୍ତି ବି ତମର୍ ଖରାପ ଦୁର୍ଭାଗ୍ୟ ଏ, ବେଡ୍ ଲକ୍ ଏ ବୋଲିକରି ସଦାବେଲେ ତାର୍ ମାନେ ଆଡଭର୍ଟାଇଜ ଦେଇଥିବାରୁ ସେଥିର୍ ଲାଗି ବି ମୁଇଁ ବନ୍ଦ କରିଦେଉଛେ। ଯେହେତୁ ରୁମ୍ ତେ ରହୁଛୁ, ଖାଲି ଶୁଉଛୁ, ଖାଉଛୁ, ଡ୍ୟୁଟି ଯାଉଛୁ, ଶୁଉଛୁ, ଖାଉଛୁ, ଡ୍ୟୁଟି ଯାଉଛୁ, ଆଉ କିଛି ତ କାମ କରବାର୍ ନାଇଁ। ତ ମୁଇଁ ଭିଡିଓ ଆର୍ କେତେବେଲେ ବନାମି ଆର୍ କେତେବେଲେ କାଣା କରବି? ହଁ, ଭଉଣୀ ମାନେ କହୁଛନ୍ କିଛି ସର୍ଟ ଭିଡିଓ ହେଲେ ପୋଷ୍ଟ କର ଦିଦି, କମ୍ ସେ କମ୍ ତମର ସବସ୍କ୍ରାଇବର ମାନଙ୍କର ସାଙ୍ଗେ ଟଚ୍ ରେ ଥ ବୋଲିକରି। ହେଲେ କାଣା କରବି ୟାର୍, ସର୍ଟ ଭିଡିଓ ବନାବାର୍ ଲାଗି ବି ନା ଲୋକେସନ୍ ଅଛେ। ଏନ୍ତି ବି ଆପଣ ମାନେ ଜାଣିଥିବେ, ମୁଇଁ ସର୍ଟ ଭିଡିଓ ବନାଲେ କିଛି ତାର୍ ମାନେ ହାଲକା ଫୁଲକା ମେକଅପ୍ ଟିକେ ହେଇଦେସି, ସେଟା ମତେ ବାହାରକେ ଯିବାର୍ ଲାଗି ପସନ୍ଦ ନାଇଁ ଲାଗେ। କିଏ ଗୁଟେ ଦେଖୁ, ତାର୍ ମାନେ ମତେ ବହୁତ ଟେ ଲାଜ ସରମ ଲାଗ୍ସି। ଲିପଷ୍ଟିକ୍ ଟିକେ ମାଖି କରି ଯଦି ପଦାକେ ବାହାରି ଯିବି ହେଲେ ଟିକେ ମତେ ଭଲ୍ ନାଇଁ ଲାଗେ ସେ ଗେଟଅପ୍ ରେ ଲୋକକେ ଦେଖା ହେବାର୍ ଲାଗି। ଯେହେତୁ ମୋର୍ ଅଭ୍ୟାସ ନାଇଁ ନ, ନର୍ମାଲ ଲୁକ୍ ରେ ମୁଇଁ ଥିସି, ତ ଆପଣ ମାନେ ଜାନିଛ। ତ ଆଉ କାଣା କହିବି, କେତେ ବକର ବକର ହେବି? ଖାଲି ଏତ୍କି ଟିକେ ଜଣେଇ ଦେବାର୍ ଥିଲା। ପ୍ଲିଜ୍, ପ୍ଲିଜ୍, ଯଦି କିଛି ଗଲତି କହିଦେଲି ହେଲେ ଲାଷ୍ଟରେ ଆପଣମାନକେ କ୍ଷମା ମାଗି ନଉଛେ। ଭିଡିଓଟା ଇହାଦେ ଏକା ପୋଷ୍ଟ କରବି, ଲେଟ୍ରେ ଯିବା, ଯେହେତୁ ଏନ ନେଟ୍ର ପ୍ରୋବ୍ଲେମ୍ ଅଛେ। ତ ଏତ୍କି ଖାଲି କହିବାର ଥିଲା। ସନ୍ଧ୍ୟା ଆଡ଼େ ଆଜି ସଣ୍ଡେ, କିଏ ଜାନି କେନ୍ତା କରସି ଯେ, ମାର୍କେଟ ତ ଯିବି ନିଶ୍ଚୟ, କିନ୍ତୁ ନିକେ ଯଦି ଟିକେ ଟିକେ ହେବା ବେଲେ ମାର୍କେଟର ଭିଡିଓ ଆପଣମାନକେ ସେୟାର କରବି। ହେଲେ କି ଡାକି ଡୁଖା ହେବେ ଆଜି, ଯେହେତୁ ବହୁତ ଲୋକ୍ ଡ୍ୟୁଟି ତାର୍ ମାନେ ଛୁଟି ମାରି କରି ମାର୍କେଟ ଯିବାର ଲାଗି, ସଣ୍ଡେ ଯେହେତୁ ପେମେଣ୍ଟ ବି ହେଇଯାଇଛେ, ସେଥିର୍ ଲାଗି ଖାସ୍ କରି। ଆଉ ମୁଇଁ ନା ଏଇ ଗଲା ମାସେ ଭିଡିଓ ବନାମି, ଭିଡିଓ ବନାମି ବୋଲି କେତେବେଲେ ବି ବନେଇ ନି ପାରଲି। ଦେଖୁନ୍, ମୁଇଁ ପୁରା କେତେବେଲେ ବ୍ୟାଚଲର ଥିଲି, ଯେତେବେଲେ ବ୍ୟାଚଲର ବେଲେ ଆଗ ତ ତାମିଲନାଡୁ ଥି ଯେତେବେଲେ ଥିଲି, ଯେତେବେଲେ ନିନି ନି ହେଇଥି, ତାର୍ ବାପା ସାଙ୍ଗେ ଦୁଇ ଜଣ ଥିଲୁ, କେବେ ବି 30ଟା ଡ୍ୟୁଟି ନି କରି ୟାର୍। ମୁଇଁ ଫାର୍ଷ୍ଟ ଟାଇମ୍ ନିକେ ଜୁନ୍ ମାସେ 30ଟା ଡ୍ୟୁଟି କଣ୍ଟିନ୍ୟୁ କରିଛେ, 8 ଘଣ୍ଟା ହଉ କି ଯେତେ ବି ହଉ, ତାର୍ ମାନେ ଛୁଆ ଟିକେ ଆଡଜଷ୍ଟ କରି କରି। ତାର୍ ଫିର୍ ମୋର୍ ଫିଜିକାଲ ତ ଆପଣମାନେ ଜାଣି ପାରୁଥିବେ, ମୁଇଁ କେବେ ଭଲସେ କାମ କରବାର୍ ନି କଲା ଲୋକ୍। ତ 30ଟା ଡ୍ୟୁଟି କରୁଛେ, ବହୁତ ଖୁସି ଲାଗଲା। କେତେ ପଇସା ଆସବା, କେତେ କାଣା ଆସବା, ସେଟା ଆଗକେ ଆପଣମାନକେ ବତାମି। ତ ଭିଡିଓ କେ ଏନ ଏଣ୍ଡ କରସିନ, ଦେଖା ମାର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ ବ୍ଲଗ ଥି। ସେ ତକ୍ ରହିଲି ଫ୍ରେଣ୍ଡ, ଲଭ୍ you all, ଜୟ ମା ବସ୍ତ୍ରେନ୍, ବାଏ, ଟେକ୍ କେୟାର, ଜୟ ହିନ୍ଦ, ଜୟ କୋଶଲ, ଜୟ ଓଡ଼ିଶା।